ହାଏ, ହେଲୋ, ନମସ୍କାର। କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ କି ଆପଣମାନେ ବି ଭଲ୍ ଥିବେ। ତ ଆଜି ବନାମା ଭେଣ୍ଡି ଖଟା। ଦେଖନ୍, ଗୋଟେ କଢ଼େଇ ନେଇଛେଁ ଆଉ କଢ଼େଇରେ ସୋରଷୋ ତେଲ୍ ଟିକେ ପକେଇ ଦଉଛେଁ। ଥଣ୍ଡା ଦିନ ଆସ୍ଲା ତ, ଶୀତ୍ ଦିନ ପଲେଇ ଆସ୍ଲା, ସେ ଲାଗି ଆମେ ସୋରଷୋ ତେଲ୍ ଖାଉଛୁଁ। ଆଉ ଦେଖନ୍, ସୋରଷୋ ତେଲ୍ ଟିକେ ପକେଇଦେଲି କଢ଼େଇରେ। କଢ଼େଇ ଗରମ୍ ହେଇଯାଇଥିଲା ନା, ଆଉ ସୋରଷୋ ତେଲ୍କେ ସବ୍ ଟିକେ ପୁରା ଦେଇଥିଲି, ସେ ଲାଗି ସବୁଆଡ଼େ ହେଇଯିବା ବୋଲିକିନା କଢ଼େଇଟାକେ ହଲେଇ ଦେଲି। ତାପରେ ଇନ କାଟିକିନା ଟିକେ ଶୁଖେଇଥିଲି, ଖରା ତ ଆମ ଘରକେ ନାଇଁ ଆସେ, ଯାହା ଫେନ୍ ଫୁନ୍ ଏନେ ଟିକେ ଶୁଖେଇଥିଲି, ସେ ଭେଣ୍ଡିକେ ଇନ ପକେଇ ଦଉଛେଁ ଗୋଟେ ପ୍ୟାନ୍ନେ। ଆଉ ଆଜି ମୁଇଁ ଗୋଟେ ନୂଆ ଷ୍ଟାଇଲ୍ର ଭେଣ୍ଡି ଖଟା ବନଉଛେଁ। ଆଉ ଯାହାମାନକେ ଭେଣ୍ଡି ଭଲ୍ ନାଇଁ ଲାଗେ, ସେ ଲୋକମାନକେ ଆଜି ଏଇ ଭେଣ୍ଡି ଖଟାଟା ବନେଇକିନା ଥରେ ଦିଅନ୍, ସେ ଲୋକ୍ ଖାଇଦେବେ। ଆଉ ଦେଖନ୍, ଇନ ମୁଇଁ ଭେଣ୍ଡି ଟିକେ ଅଏଲ୍ନେ ଫ୍ରାଏ କରିଦେବି। ଆଉ ଇନ ମୁଇଁ ବାଇଗନ୍ ଭଜା କରୁଥିଲି, ଯେନ୍ଟାକି ଆପଣମାନକେ ମୁଇଁ ଦେଖଉଛେଁ। ଆଉ ଯଦି ଘରେ କିଛି ପନିପରିବା ନାଇଁ ଥିବା, ଖାଲି ଭେଣ୍ଡି ଥିବା, ଆଉ କିଛି ଖାଇବାକେ ଇଚ୍ଛା ନାଇଁ ଥିବା, ଭେଣ୍ଡି ଥିବା, ଭେଣ୍ଡି ଗୋଟେ ଶାଗ୍ ରାନ୍ଧିଦେସି ଆର୍ ଖାଇଦେସି ବୋଲିକିନା ଯଦି ଏନ୍ତା କିଛି ମାଇଣ୍ଡ ହେବା, ତ ଏନ୍ତା ଭେଣ୍ଡି ଖଟା ଥରେ ଟ୍ରାଏ କରବେ ବନେଇକିନା। ତ ଦେଖୁନ୍, ଭେଣ୍ଡି ଟିକେ ଡିପ୍ ଫ୍ରାଏ ହେଇଗଲା, ବେଶୀ ତ ଭଜା ଭୁଜି କରବାର୍ ନାଇଁ, ଟିକେ ଫ୍ରାଏ କରବାର୍ ଅଛେ। ତ ସେଟାକେ ମୁଇଁ ଗୋଟେ ପ୍ଲେଟ୍ରେ ବାହାର୍ କରିନେଲି, ଆଉ ସେ କଢ଼େଇରେ ନେଇକେ ମୁଇଁ ବସେଇଦେଲି, ସେ କଢ଼େଇକେ ବସେଇଦେଲି। ଦେଖୁନ୍, କଢ଼େଇଟା ବସେଇ ଦେଇଥିଲି, ତ କଢ଼େଇ ଗରମ୍ ହେଇଗଲା ପରେ ମୁଇଁ ଇନ ସୋରଷୋ ତେଲ୍ ଆଉ ଟିକେ ଦେବି, ଯେନ୍ଟାକି ତରକାରୀ କରିବି ଏବେ। ତ ସୋରଷୋ ତେଲ୍ ଟିକେ ଗରମ୍ ହେବାକେ ଦେବି, ଆଉ ସୋରଷୋ ତେଲ୍ ଟିକେ ଗରମ୍ ହେଇଗଲା ପରେ ମୁଇଁ ଇନ ସୋରଷୋ ଟିକେ ପକେଇଦେବି। ସୋରଷୋ ଟିକେ ପକେଇଦେଲା ପରେ, ସୋରଷୋ ଫୁଟ୍ଲା ପରେ ମୁଇଁ ଇନ ଯେନ୍ କାଟିକିନା ରଖିଥିଲି ଛୋଟିଆ ସାଇଜ୍ର ପିଆଜ୍ ଗୋଟେ। ଆଉ ଆପଣମାନେ ଯଦି ରସୁଣ ପିଆଜ୍ ନାଇଁ ଖାଇବେ, ଭେଣ୍ଡି ଖାଲି ଖଟା ବନାବେ ଖାଲି, ତ ବିନା ପିଆଜ୍ରେ ବି ବନେଇ ପାରବେ, ବହୁତ ଟେଷ୍ଟି ଲାଗ୍ସି। ତ ଇନ ଦେଖୁନ୍, ପିଆଜ୍କେ ଟିକେ ଭାଜି ଭୁଜା ଦଉଛେଁ। ମୁଇଁ ଇନ ଖାଲି ପିଆଜ୍ ପକାବି, ଅଦା ରସୁଣ ପେଷ୍ଟ କିଛି ନାଇଁ ପକାହେଁ, ସିମ୍ପଲ୍ ତରିକାରେ ସେ ବନାବି। ତ ଇନ ପିଆଜ୍ ଟିକେ ରେଡ଼୍ ହେଇ ଆସ୍ଲା ପରେ ମୁଇଁ ଇନ ପକେଇଦେବି ଦୁଇଟା ଟମାଟର। ଭେଣ୍ଡି ଖଟା କରବି ତ ଟମାଟର ଟିକେ ଅଧିକ ପଡ଼ବା। ତ ଶୀତ୍ ଦିନ ନଭେମ୍ବର ଡିସେମ୍ବର ଟମାଟରଟା ଟିକେ ଖଟା ଥିସି, ଆଉ ବଢ଼ିଆ ଲାଗ୍ସି ସେ ଟମାଟର ଖଟା ଖୁଟି ବନାଲେ। ତ ମୁଇଁ ଇଟା ବଡ଼୍ ଦୁଇ ସାଇଜ୍ର ଟମାଟର ନେଇଛେଁ, ଆଉ ଇନ ମୁଇଁ ଘାଟି ଗୁଟା ଦେବି। ଆଉ ବେସିକ୍ ମସଲା ଇନ ପକାବି, ହଲ୍ଦି ଗୁଣ୍ଡ, ମର୍ଚ ଗୁଣ୍ଡ, ଆଉ କିଛି ବି ମସଲା ନାଇଁ ପକାଏ, ଏନ୍ତି କିଛି ମସଲା। ତ ମୁଇଁ ଇନ ହଲ୍ଦି ଗୁଣ୍ଡ ଟିକେ ପକାଲି, ଆଉ ମର୍ଚ ଗୁଣ୍ଡ ଟିକେ ପକଉଛେଁ। ପକାଲା ପରେ ମୁଇଁ ଇନ ଘାଟି ଗୁଟା ଦଉଛେଁ। ଆଉ ଇନ ମୁଇଁ ଅଳ୍ପ ଲୁଣ ପକାବି, କାଏଁଯେ ବଏଲେ ଅଧିକ ଲୁଣ ପକାଲେ ନିକେ ଭେଣ୍ଡିଟା ମୋର୍ ବିଲି ଯିବା, ଗୋଟା ଗୋଟା ନାଇଥେ। ସେ ଲାଗି ଜଷ୍ଟ ଟିକେ ପୁରା ଲୁଣ ପକଉଛେଁ। ଆଗରୁ ଯଦି ତମେ ଲୁଣ ପକେଇଦେବ ଭେଣ୍ଡିରେ, ତ ସେ ଭେଣ୍ଡିଟା ବିଲି ଯାଏସି, ସେ ଲାଗି ମୁଇଁ ଟିକେ ପୁରା ଲୁଣ ପକାଲି। ଆଉ ଦେଖୁନ୍, ଲୁଣ ଲୁଣା ପକେଇ ସାରିଲା ପରେ ନିକେ ଟିକେ ପାଣିଆ ପାଣିଆ ହେଲା, ତ ମୁଇଁ ଭାବଲି କି ଇନ ବିଲେଇ ବୁଲା ଦେସି ବୋଲିକିନା, ଆଉ ବିଲେଇ ବୁଲା ଦଉଛେଁ ଟମାଟରଟାକେ। ଆଉ ଇନ ମୁଇଁ ପାଣି ଟିକେ ରଖିଥିଲି ଗରମ୍ କରିକିନା, ସେଟାକେ ଢାଲିଦେଲି। ମୁଇଁ ଯେକୌଣସି ତରକାରୀ ରାନ୍ଧସି, ଗରମ୍ ପାଣି ଟିକେ ଦେସି, ଯେନ୍ଟାକି ମକେ ଭଲ୍ ଲାଗ୍ସି ଆଉ ଟେଷ୍ଟ ବି ବଢ଼ିଆ ଆଏସି। ସାଇଡ଼୍ କରିଦେଲି ପାଣିକେ, ଆଉ ଇନ ଟିକେ ଫୁଟବାକେ ଦେଲି, ଆଉ ଘାଟି ଘୁଟା ଦଉଛେଁ, ଆର୍ ଟିକେ ଘୋଡ଼େଇ ଦେବି। ଟମାଟର ପୁରା ବିଲି ଗଲା ପରେ, ଲୁଣ ଦେଲେ ତ ଅଟୋମେଟିକଲି ଟିକେ ଟମାଟର ସଫ୍ଟ ହେଇଯାଏସି ନା, ତ ଆଉ ଟିକେ ମୁଇଁ ପାଣି ଦେଇ ଦେଇଥିଲି। ତ ଟିକେ ବିଲେଇ ବୁଲା ଦଉଛେଁ। ତ ମୁଇଁ ଆଲୁ ଗୋଟେ ସିଝେଇଥିଲି, ଯେନ୍ ଡାଲି ରାନ୍ଧିଥିଲି, ସେନ ଆଲୁ ଗୋଟେ ସିଝେଇଥିଲି, ସେ ଆଲୁକେ ଇନ ପକେଇଦେବି। ଗୋଟେ ଆର୍ ଫାଲେ ସିଝେଇଥିଲି, ସେଟାକେ ପକେଇଦେବି। ଯେନ୍ଟାକି ଭେଣ୍ଡି ଯେନ୍ ଖଟା ବନାବି, ଯେନ୍ ଝୋଲଝୋଲିଆ ଥିବା, ସେଟା ଟିକେ ମୋଟା ହେବା ବୋଲିକିନା ମୁଇଁ ଆଲୁ ଗୋଟେ ଆର୍ ଫାଲେ ଆଲୁକେ ଇନ ସିଝେଇ କରି ପକେଇ ଦଉଛେଁ। ବହୁତ ଟେଷ୍ଟି ଲାଗ୍ସି ଆଲୁ ଭେଣ୍ଡି ଖଟା ବନାଲେ। ଆଉ ଯଦି ଆପଣମାନେ ଆଲୁ ନେଇ ଖାଅନ୍ ବେଲେ ନେଇ ବି ପକାବେ, ଆଉ ଯଦି ଆଲୁ ଖାଇସନ୍ ବେଲେ ପକେଇଦେବେ। ଆଉ ଗୋଟେ ପନିପରିବା, ଗୋଟେ ଭେଣ୍ଡି ଖଟା କରବେ ବେଲେ ଆଲୁ ଟିକେ ପକାବେ, ଯେନ୍ଟାକି ଝୋଲଝୋଲିଆ ଝୋଲଟା ଟିକେ ମୋଟା ଥିସି। ତ ଇନ ଯେନ୍ ଫ୍ରାଏ କରିକିନା, ଟିକେ ଟିକେ ଫ୍ରାଏ କରିକିନା ରଖିଥିଲି, ସେ ଭେଣ୍ଡିକେ ପକେଇ ଦଉଛେଁ, ଆଉ ଘାଟି ଘୁଟା ଦେବି। ମୁଇଁ ଆଗରୁ ଫ୍ରାଏ କରିଥିଲି ନା, ସେ ଲାଗି ଭେଣ୍ଡି ଟିକେ ଚିପଚିପା ନାଇଁ ନା, ଟିକେ ଭଲ୍ ଅଛେ। ଆଉ ଘାଟି ଦେଲା ପରେ ମୁଇଁ ନିକେ ଢାକିଦେବି। ଟିକେ 2-3 ମିନିଟ୍, 3-4 ମିନିଟ୍ ପରେ ନିକେ ଢାକିକିନା ଢକୁଣିଟାକେ ଉଠେଇଦେଲି, ଆଉ ଟିକେ ଭାଜି ଭୁଜା ଦଉଛେଁ। 2-3 ମିନିଟ୍ ଭାଜବି ଭଲ୍ କିନା। ଆଉ ଭଜାଟା ଯେତ୍କି ବଢ଼ିଆ କିନା ଗ୍ୟାସ୍କେ ସ୍ଲୋ କରିକିନା ଆପଣମାନେ ଭାଜବେ, ଯେକୌଣସି ପନିପରିବା ହଉ, ହେତ୍କି ଟେଷ୍ଟ ଲାଗ୍ସି। ସାଇଡ଼୍ରେ ମୁଇଁ ଗରମ ପାଣି କରିଥିଲି, ସେଟାକେ ମୁଇଁ ଢାଲି ଦଉଛେଁ। ଦେଖୁନ୍, ଗରମ ପାଣି ସେ ଲାଗି ସାଙ୍ଗେ ସାଙ୍ଗେ ଭେଣ୍ଡିଟା ଫୁଟି ଯାଉଛେ, ସେ ପାଣିଟା ଫୁଟୁଛେ। ଦେଖୁନ୍, ଭେଣ୍ଡିଟା ମୋର୍ ଟୋଟାଲି ନେଇ ବିଲବାର୍, କାଏଁ ଯେ ବେଲେ ମୁଇଁ ଲୁଣ ନେଇ ପକାବାର୍, ସେ ଲାଗି ନେଇ ବିଲବାର୍, ନାଇଁ ହେଲେ ତ ଏତ୍କି ବେଲେ ବିଲି ବୁଲା କରି ସତ୍ୟାନାଶ ହେଇଯାଇଥିତା ନା ବି। ଆଉ ଗ୍ୟାସ୍କେ ଟିକେ ମୁଇଁ ସ୍ଲୋ କରିଦଉଛେ, ପୁରା ଘୋଡ଼ଣୀଟାକେ ବଢ଼ିଆ କରି ନେଇ ଢାକବା, ଟିକେ ମାନେ ବାଷ୍ପ ଯିବା ବୋଲିକିନା ସାଇଡ଼୍ କରିଦେଇଛେଁ, ଅଧା ଅଧୁରା ଘୋଡ଼ଣୀଟା କରିଛେଁ। ଦେଖୁନ୍, ତରକାରୀଟା ଟିକେ ମାନେ ମୁଇଁ ଯେତ୍କି ଝୋଲ୍ ଚାହୁଁଥିଲି, ହେତ୍କି ନୁ ଟିକେ କମିଗଲା। ତ ଏଇନ ମୁଇଁ ଲୁଣ ଟିକେ ପକେଇ ଦଉଛେଁ। ଆଉ ଫାଇନାଲି ମୋର୍ ଭେଣ୍ଡି ଖଟା ହେଇଯାଇଥିଲା ନା, ଭେଣ୍ଡି ଭୁଣ୍ଡା ସିଝି ଯାଇଥିଲା ନା, ଲୁଣ ଟିକେ ପକେଇଦେଲି। ଆଉ ଟିକେ 2 ମିନିଟ୍ ଫୁଟବାକେ ଦେବି, ସେ ଲାଗି ଇନ ମୁଇଁ ଆଉ ଟିକେ ପାଣି ପକେଇ ଦଉଛେଁ। ଇଆଡ଼େ ଭେଣ୍ଡି ଭଜା, ଭେଣ୍ଡି ଖଟା ଚାଲିଛେ। ତାପରେ ମୁଇଁ ଇନ ବନେଇଛେଁ ତେଥେଲ୍ ଚଟନି, ଯେନ୍ଟାକି ଆଜି ଗୋଟେ ଖଟା ଖଟା ଖାଇବାକେ ଇଚ୍ଛା ଥିଲା, ସେ ଲାଗି ଆଜି ମୁଇଁ ଖଟା ଖଟା ଖାଇବି ବୋଲି ତେଥେଲ୍ ଚଟନି, କଞ୍ଚା ତେଥେଲ୍ ଥିଲା, ଗାଁରୁ ଆଣିଥିଲୁ, ସେଟାକେ ମୁଇଁ ଚଟନି ବନଉଛେଁ, ଚଟନି ବନେଇଥିଲି। ତ ଇନ ମୋର୍ ଭେଣ୍ଡି ଖଟା ବି ଫାଇନାଲି ରେଡ଼ି ହେଇଗଲା। ଦେଖିପାରୁଥିବେ କେତେ ବଢ଼ିଆ ଆସିଛେ, କେତେ ମାନେ ବଢ଼ିଆ ଦିଶୁଛେ। ଯେନ୍ତା ଦିଶୁଥିଲା ହେନ୍ତି ଟେଷ୍ଟି ବି ଲାଗୁଥିଲା। ଆଉ ଟିକେ ଟିକେ ଝୋଲ୍ ଅଛେ, ଆଉ ସେ ଝୋଲ୍ଟା ବହୁତ ଟେଷ୍ଟି ଥିଲା। ତ ଆପଣମାନେ ଦେଖିପାରୁଥିବେ, ମୁଇଁ ପାଖରୁ ଟିକେ ଦେଖେଇ ଦଉଛେଁ କେତେ ବଢ଼ିଆ ହେଇଛେ। ଦେଖୁନ୍, ଭେଣ୍ଡି ବି ସିଝିଛେ ଆର୍ ମୋର୍ ଭେଣ୍ଡି ବି ନେଇ ବିଲବାର୍। ଦେଖୁନ୍, ଯେନ୍ତା କାଟିଥିଲି ହେନ୍ତା ଲମ୍ବା ଲମ୍ବା ଗୋଲ୍ ଗୋଲ୍ ଅଛେ, ଟିକେ ବି ନେଇ ବିଲବାର୍, କାଏଁ ଯେ ବେଲେ ମୁଇଁ ଲାଷ୍ଟରେ ଲୁଣ ପକେଇଥିଲି। ଆପଣମାନେ ବି ଥରେ ଏନ୍ତା ଟ୍ରାଏ କରୁନ୍। ତ ମୁଇଁ ଏଇଟା ଲଞ୍ଚ କାଜେ ପ୍ରିପେୟାର ହେଇଛେଁ ଖାଇବି ବୋଲିକିନା। ତ ଏଇନ ଦେଖୁନ୍, ଭେଣ୍ଡି ଖଟା, ତେଥେଲ୍ ଚଟନି, ଡାଲି ରାନ୍ଧିଥିଲି, ଡାଲି ନେଇ ଖାଇନା, ଭେଣ୍ଡି ଖଟା ଥିଲା, କାଣା ଡାଲି ଖାଇବ ତାରି। ଇନ ଭାତ୍, କଞ୍ଚା ଲଙ୍କା ଆଉ ଦୁଇଟା ବାଇଗଣ ଭଜା କରିଥିଲି, ଦୁଇଟା ନେଇଛେଁ। ଆଉ ଭିଡ଼ିଓଟା ଭଲ୍ ଲାଗଲା ବେଲେ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ରହିଲି, ନମସ୍କାର।